ହାଏ, ମୁଇଁ ସୌମ୍ୟା ଆପଣମାନକୁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ସୌମ୍ୟା ସମ୍ବଲପୁରୀ ବ୍ଲଗ୍। କେତେ କୁନ୍ଦ୍ରୁ ଫୁଲିଛେ, ମୁଇଁ ଆପଣମାନକୁ ଦେଖଉଛେଁ। ଦେଖୁନ୍, ଏଟା କେତେ କୁନ୍ଦ୍ରୁ ଫୁଲିଛେ। ଦେଖୁନ୍ ଗାଇସ୍, ମୁଇଁ ଏଟା ମାଖନ୍ ଶାଗ୍ ତୁଲିଛେଁ। ତୁଲି ସାରିଲେ ବନ୍ଦ କରବ ଟିକେ, ହଁ? ବନ୍ଦ କର। ମୁଇଁ ଏଟା ମାଖନ୍ ଶାଗ୍ ବାଛି ଦଉଛେଁ, ଦେଖୁନ୍। ଦେଖୁନ୍, ଆମେ ଏବେ ଆଲୁ ପରଠା ବନାମା। ଦେଖୁନ୍, ଅଟା ନେଇଯାଇଛେଁ, ନୁନ୍ ଟିକେ ଦେଇଦେଲି। ଏବେ ଭଲସେ ଅଟାକେ ଚିଟକି ଡୋ ବନେଇଦେମା। ଦେଖୁନ୍, ଆମର୍ ରେଡ଼ି ହେଇଗଲା। ଏଟାକେ ଭଲସେ ଚିଟକି ଦେମା। 5 ମିନିଟ୍ ରଖିଦେଇଥିମା। 5 ମିନିଟ୍ ପରେ ଆମେ ଏବେ ଆଲୁ ପରଠା ବନାମା। ଆଲୁ ନେଇଛେଁ ଦେଖୁନ୍, ଧନିଆ ପତର୍, ପିଆଜ୍ ଆଉ ମିର୍ଚା। ଏବେ ଦେଖୁନ୍, ଆଲୁରେ ମିର୍ଚା ଦେଇଦେମା, ପିଆଜ୍ ଦେଇଦେମା। ତାପରେ ଧନିଆ ପତର୍ ଦେଇଦେମା। ମିର୍ଚା ଗୁଣ୍ଡ ଟିକେ ଦେଇଦେମା। ନୁନ୍ ଟିକେ ଦେଇଦେବେ। ଭଲସେ ମିକ୍ସ କରିଦେମା। ପୁରା ଭଲସେ ମିକ୍ସ କରିଦେଲେ ଯେ, ନାହେଲେ ଆମର୍ ଆଲୁ ପରଠା ଭଲ୍ ନାଇଁ ହୁଏ। ଦେଖୁନ୍, ଅଟା ଟାଇପ୍‌ର ଗୁଟି କରି କରି ରୁଟି ଟାଇପ୍‌ର ବେଲି ଦେମା। ଆମେ ଏବେ ଆଲୁକେ ଦେଇଦେମା। ଭଲସେ ଟିକେ ଅଟାର ଗୋଲ କରିକି ଭଲସେ ଏବେ ଆମେ ଏଥିରେ ଭଲସେ ହାତେ ଟିକେ କରିଦେମା, ହାତେ ପହେଲା କରିଦେମା। ତାପରେ ଅଟାର ଗୁଣ୍ଡ ଟିକେ ଟିକେ ଦେଇଦେବେ ଆପଣମାନେ। ପୁରା କଲେ କଲେ ବେଲବେ, ନାହେଲେ ଫାଟିଯିବା। ଦେଖୁନ୍, ଆମର୍ ଆଲୁ ପରଠା ହେଇଗଲା। ଦେଖୁନ୍। ତେଲ୍ ଟିକେ ଦେଇଦେମା। ଏପଟେ ତେଲ୍ ଟିକେ ଦେଇଦେମା ଏଟା। ଦେଖୁନ୍, ହେଇଗଲା ନ ଏଟା। ଆମର୍ ଆଲୁ ପରଠା ହେଇଗଲା। କେନ୍ତା ଲାଗଲା କହେବେ। ଭଲ୍ ଲାଗଲା ବେଲେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ। ଦେଖୁନ୍, ମାଖନ୍ ଶାଗ୍ ରାନ୍ଧମା। ମାଖନ୍ ଆଉ ଜହ୍ନି ନେଇଛେଁ, କଡି ନେଇଛେଁ, ଆଉ ମାଖନ୍ ଶାଗ୍‌କେ କାଟିକରି ନେଇଯାଇଛେଁ। ଦେଖୁନ୍, ମୁଇଁ ଏଟା ପାଣି ଗରମ ହେଲାକେ ମାଖନ୍ ଆଉ ଜହ୍ନି ଦେଇ ଦେଇଛେଁ। ଆଉ 2 ମିନିଟ୍ ଏଟାକେ ସିଝେଇ ଦେମା। ସିଝିଗଲା ପରେ ଆମେ ଏବେ କଡି ଦେଇଦେମା। କଡି ବି 2 ମିନିଟ୍ ସିଝେଇ ଦେମା। କଡି ବି ସିଝିଗଲା ପରେ ଆମେ ଏବେ ମାଖନ୍ ଶାଗ୍କେ ଦେମା। 50% ସିଝିଗଲା ପରେ ଦେମା। ମାଖନ୍ ଶାଗ୍କେ ବି ଦେଇଦେମା। ଏଟାକେ ବି 2 ମିନିଟ୍ ଢାପିଦେମା। ମାଖନ୍ ଶାଗ୍କେ ଜହ ସିଝାଲେ ଭଲ୍ ନାଇଁ ଲାଗେ। ଦେଖୁନ୍, ସିଝିଗଲାନ। ଆମେ ଏବେ ତେଲ୍ ଟିକେ ଦେମା ଏଥିରେ। ସୋର୍ଷ ଟିକେ ଦେଇଦେମା ଏଥିରେ। ଏବେ ତେଲ୍ ଗରମ ହେଲେ ମିର୍ଚା ଦେଇଦେମା, ଲେସୁନ୍ ଦେଇଦେମା। ଆଉ ଏବେ ଶାଗ୍ ଲଗେଇଦେମା। ଶାଗ୍ ଲଗାଟା ଦେଖୁନ୍, ଶାଗ୍ ଲଗେଇଦେନି। ଆଉ ଆପଣମାନେ ଚାହିଁବେ ବେଲେ ଏଥିରେ ଗୁରସ୍ ଟିକେ ବି ଦେବେ। ମୁଇଁ ଗୁରସ୍ ନି ଦେଇ। ଆମର୍ ଭିଡ଼ିଓ କେନ୍ତା ଲାଗୁଛେ କହେବେ। ଭଲ୍ ଲାଗଲେ ଲାଇକ୍ କରବେ। ନୁନ୍ ଟିକେ ଦେଇଦେମା। ଦେଖୁନ୍, ଆମର୍ ମାଖନ୍ ଶାଗ୍ ବି ରେଡ଼ି ହେଇଗଲା।